ନମସ୍କାର, ମୁଇଁ ରେଣୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ରେଣୁକା ବ୍ଲଗ୍‌ରେ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲରେ ଥିବ, ଆମେ ବି ଭଲ୍ ଅଛେଁ। ତ ଆଜି ମୋକେ ଯିବାକେ ପଡ଼ଲା ଗୁଟେ ଗାଁ, ଯେନ୍ଟା କି ବେଶୀ ଦୁରିଆ ହେବା, ଆମର୍ ଗାଁରୁ 8-10 କିଲୋମିଟର ହେବା। ତ ସେ ଜାଗାକେ ମୁଇଁ ଯାଉଛେଁ, ତ ଯଦି ହେଇପାରବା ବେଲେ ସେ ଜାଗା ଆପଣମାନକେ ଦେଖାବି। ଆଉ ବେଶୀ ଲୋକ୍ ଥିଲେ ମୁଇଁ ସେ ଜାଗାକେ ଆପଣମାନକେ ଦେଖେଇ ନାଇଁ ପାରେ ନା। ତ କେନ୍ଥିର୍ ଲାଗି କି ବେଲେ ହଠାତ୍‌ରେ ଆଜି କାମ୍ ପଡ଼ିଗଲା, ଅଲଗା ପ୍ରକାର କାମ୍ ଗୁଟେ, ସେଥିର୍ ଲାଗି ମୁଇଁ ଯାଉଛେଁ। ତ ଯାଉଛେଁ ମୁଇଁ, ରେଡ଼ି ରାଡ଼ି ତ ହେଇ ସାରଲି ନା, ତାର୍ ପରେ ଯାଇକରି ସେ ଜାଗାରେ ଆପଣମାନଙ୍କର ସାମନେ ଫେର୍ କଥା ହଉଛେଁ। ଆଉ ଘରକେ ଆସଲେ କାଣା କାଣା ବନାବି ସେଟା ମାନେ ବି ଆପଣମାନକେ ଦେଖାବି। ତ ମୁଇଁ ଅଛେଁ ମୋର୍ ରୋଷେଇ ଘରେ, ଯେନ୍ଟା କି ନୂଆ ଘରର୍ ରୋଷେଇ ଘରେ, ଜୁନା ଘର୍ ନେଇ ସେ। ତାପରେ ଠିକ୍ ଅଛେ, ମୁଇଁ ବାହାରୁଛେଁ, ବାହାରି ଯାଇକରି ମୁଇଁ ଆପଣମାନଙ୍କର ସଙ୍ଗେ ଫେର୍ କଥା ହଉଛେଁ। ତ ବାଏ। ତ ଦେଖନ୍, ମୁଇଁ ତ ଫାଷ୍ଟ ଆପଣମାନଙ୍କର ସଙ୍ଗେ ରେଡ଼ି ହେଇକରି କଥା ହେଲି। ଇଟା ତାର୍ ପରର୍ ଭିଡ଼ିଓ, ଯେନ୍ଟା କି ମୁଇଁ ଭିଡ଼ିଓ ଗୁଟେ ସୁଟ୍ କରିଥିଲି। ତ ଦେଖନ୍, ସେଟା ମୁଇଁ ଚୁଡ଼ି ନି, ସେ ଚୁଡ଼ି ଯେନ୍ଟା ମୁଇଁ ପିନ୍ଧିଥିଲି ଆଗରୁ, ସେଟାକେ ନାଇଁ ବାହାର କରେ ନା ବୋଲିକରି କହିଲି। କେନ୍ଥିର୍ ଲାଗି ନା, ଯେନ୍ ପଛେ ପିନ୍ଧଲା ଚୁଡ଼ି ତାର୍ ଭିତରେ ପୁରା ପଶିକରି ରହିଯିବା, ସେଥିର୍ଲାଗି ମୁଇଁ ସେଟାକେ ବାହାର କରବାକେ ବି ମକେ ନାଇଁ ପଡ଼ି। ଆଉ ମୁଇଁ ତ ସେନ୍ତା କିଛି ବେଶୀ ଦିନ ଜିନିଷ୍ ନାଇଁ ପିନ୍ଧେ, ତ ଖାଲି ମଙ୍ଗଳସୂତ୍ର ଗୁଟେ ପିନ୍ଧଲି ଆଉ ଚୁଡ଼ି ଦୁଇଟା ପିନ୍ଧଲି, ଆଉ କିଛି ନାଇଁ। ତାପରେ ମୁଇଁ ବାହାରି ଯିବି, ଯେନ୍ଟା ମୁଇଁ କହୁଥିଲି। ତ ଆପଣମାନେ ମୋର୍ ଭିଡ଼ିଓନେ ଦେଖନ୍। ତ ମୁଇଁ ସେ ଜାଗାକେ ଯାଇକରି ମୁଇଁ ଆପଣମାନକେ, ଯଦି ସମସ୍ତଙ୍କର ଇଚ୍ଛା ହେବା, ଗୋଟେ ଭୋଜି ହଉଛେ, ତ ସେ ଜାଗାରେ କି ଯେନ୍ଟା ପିକନିକ୍ କରା ହଉଛେ ପାହାଡ଼ ପାଖେ, ତ ସେ ଜାଗାରେ ଯଦି ହେଇପାରଲା, ତାଙ୍କେ ସେମାନେ କୁହେଲେ ବେଲେ ମୁଇଁ ସେ ଭିଡ଼ିଓ ବି ଦେଖେଇ ପାରବି, ଆଉ ଯଦି ସେମାନେ ମନା କଲେ ବେଲେ ମୁଇଁ ନେଇ ଦେଖାଏ, ସେଥିର୍ଲାଗି ସରି। ତାପରେ ଦେଖ, ମୁଇଁ ପାଉଁଜି ବି ପିନ୍ଧି ଦଉଛେ। ମୋର୍ ପାଖେ ବେଶୀ ଗୁଡ଼ା ଅଛେ, ଦୁଇ ଚାର୍ ହଲ୍ କି ପାଞ୍ଚ ହଲ୍ ପୁରା ପାଉଁଜି ଅଛେ। ତ ମତେ ସବୁବେଲେ ପିନ୍ଧବାର୍ ଲାଗି ଭଲ୍ ନାଇଁ ଲାଗେ, କେନ୍ଥିର୍ ଲାଗି ଗୋଡ଼େ ବାଜଲେ ଗୁଟେ ମୋକେ କେନ୍ତା ଲାଗ୍ସି। ତ ପାଉଁଜି ନାଇଁ ପିନ୍ଧଲେ ଭଲ୍ ନାଇଁ ସେ ବୋଲିକରି ସେଟା କହେସନ୍ ଯେ, ବାକି କେଁ କରବ, ମୋର୍ ତ ସେନ୍ତା ଅଭ୍ୟାସ ନାଇଁ ନା, ତ ସେଥିର୍ଲାଗି ମୁଇଁ ନାଇଁ ପିନ୍ଧେ। କେନ୍ ବାଟେ ଗଲା ଆଏଲା ବେଲେ ସେଟାକେ ମୁଇଁ ଟିକେ ପିନ୍ଧି ଦେସି। ତ ସେଟା ମୁଇଁ ପିନ୍ଧି ଦଉଥିଲି। ଆଉ ସେଟା ରୂପାର ପାଉଁଜି ଛୋଟିଆ ଛୋଟିଆଟା ମୋର୍ ଭଉଣୀ ଆଣି ଦେଇଥିଲା ତାଙ୍କର୍ ଗାଁରୁ, ଝାନ୍ସୀରୁ, ଯେନ୍ଟା କି ସେ ଆଣି ଦେଇଥିଲା ଯେ ମୁଇଁ ସେଟାକେ କେନ୍ କେନ୍ ବାଟେ ଗଲେ ପିନ୍ଧୁଛେଁ। ଆଉ ଗୁଟେ ବି ମୋର୍ ପାଖେ ଅଛେ ବଡ଼୍ ବଡ଼୍‌ଟା, ସେଟା ବି ମୁଇଁ ନାଇଁ ପିନ୍ଧବାର୍। ତ ଦେଖନ୍, ତାପରେ ମୁଇଁ ବାହାରି ଯିବି। ତାପରେ ନେଲ୍ ପଲିସ୍ ଟିକେ ନାଇଁ ଲଗେଇଥେଇ, ତ ସବୁ ଲଗାବ, ନେଲ୍ ପଲିସ୍ ନାଇଁ ଲଗାଲେ ତ ଅଧୁରା ହେଇଯିବା, ତ ସେଥିର୍ଲାଗି ମତେ ଟିକେ ଲଗାବାକେ ପଡ଼ଲା। ତ ଦେଖନ୍ ଆପଣମାନେ, ଆଜି ମୋର୍ ପୁରା ରେଡ଼ି ରାଡ଼ି ଆର୍ ବୋରିଂ ନାଇଁ ହେବେ। ତ କେନ୍ ଆଡ଼େ ଗୁଟେ ଯିବା ଆଗରୁ ନେଲ୍ ପଲିସ୍ ଟିକେ ନାଇଁ ଲଗାଲେ ଭଲ୍ ନାଇଁ ଲାଗେ, ସେଥିର୍ଲାଗି ମୁଇଁ ଲଗେଇ ଦଉଛେଁ। କାଣା ହେସି ନା, ନଖ୍ ଟିକେ ଅଧୁରା ଅଧୁରା ଲାଗ୍ସି, ଚୁଡ଼ି ପିନ୍ଧବ, ଯାହା ପିନ୍ଧବ, ଆଉ ଇଟା ଟିକେ ନାଇଁ ଲଗାଲେ ଟିକେ ମ୍ୟାଚିଂ ନାଇଁ ହୁଏ। ତ ମୁଇଁ ଲଗେଇ ନଉଛେଁ ନେଲ୍ ପଲିସ୍। ଦେଖ, ଦିଶୁଛେ କି ନାଇଁ ଯେ, ନାଇଁ ଦିଶୁଥିବା। ଇ ପାଖେ ଟିକେ ଏତ୍କି ବି ଜଣା ନାଇଁ ପଡ଼େ, ସେଥିର୍ଲାଗି ଭଲ୍ ବି ନାଇଁ ଲାଗେ ଇ ପାଖେ ଭିଡ଼ିଓ ବନାବାର୍ ଲାଗି। ଆଜି ମୁଇଁ ପୁରା ସ୍ପେଶାଲ ଜାଗା ଗୁଟକେ ଯାଉଛେଁ। ତ ହେଇଗଲା ପୁରା ଛୋଟିଆଟା ରେଡ୍ ନେଲ୍ ପଲିସ୍, ଦେଖନ୍। ଆଉ କାଣା କହେବି ତା, ମୁଇଁ ଯାଉଛେଁ ହେନ୍ତା ହେଲେ, ଯାଇକରି ଆସ୍ଲେ ଆପଣମାନଙ୍କର ସାମନେ ଫେର୍ କଥା ହେବି। ବହୁତ ମସ୍ତି ହେବା ସେ ଜାଗାରେ, ଯେନ୍ଟା କି ଭୋଜି ଅଛେ ଆଜି। ଭୋଜି ଅଛେ ବେଲେ ମୋର୍ ସାଙ୍ଗମାନେ ସେ ପାଖେ ନା ଆସୁଛନ୍। ଆମର୍ ଗୁଟେ ସାଙ୍ଗମାନର୍ ପିକନିକ୍ ପାର୍ଟି, ଯେନ୍ଟା କି ପିକନିକ୍ କରା ହଉଛେ। ବେଶୀ ଆମର୍ ପୁରୁଣା ସାଙ୍ଗମାନେ, ଛୋଟ୍ ଛୋଟ୍ ବେଲର୍ ସାଙ୍ଗମାନେ, ତାଙ୍କର୍ ପାଖେ ଇଟା ଯାଉଛେଁ, ସେଥିର୍ଲାଗି ମୁଇଁ ଏତେ ଆଜି ରେଡ଼ି ରାଡ଼ି ହେଇଛେଁ। ନହେଲେ କେବେ ବି ସେତ୍କି ରେଡ଼ି ରାଡ଼ି ନେଇ ହୁଏ। ତ ମୁଇଁ ଯାଉଛେଁ, ଯଦି ତାଙ୍କର୍ ଅନୁମତି ହେବା ତ ମୋକେ କାଣା କହେମା, ତମେ ଭିଡ଼ିଓ କର ବୋଲିକରି ମୁଇଁ କହିଲେ କରବି, ନେଇ ହେଲେ ନେଇ କରି ପାରେ ବାପା ସେ ଜାଗାରେ ଯାଇକରି। ତ ମୁଇଁ ଯାଉଛେଁ, ମୋର୍ ଭିଡ଼ିଓରେ କଣ୍ଟିନ୍ୟୁ କରନ୍, ଆପଣମାନେ ସବୁ ଦେଖିପାରବେ। ତାପରେ ଦେଖନ୍, ଯେନ୍ ଚୁଡ଼ି ମାନେ ମୁଇଁ ରଖିଥିଲି ତଲେ ନ ପକେଇ ଦେଇ କରି, ସେଟାକେ ଟିକେ ମୁଇଁ ରଖି ଦଉଥିଲି ମୋର୍ ଆଲମିରା ଉପରେ। ତଲେ ନ ବିଛି କରିଥିଲେ ତ ଆମର୍ ବାବୁ ତ ଝଗଡ଼ା କରସି, ଇଟା ସେଟା ବିଛିଛୁ ବୋଲିକରି କହେସି। ତ ସେଥିର୍ ଲାଗି ତ ମୁଇଁ ଦେଖନ୍ ଇଟା ରଖିଦେଲି। ଆଉ ମୁଇଁ ଇଟା ତାଙ୍କର୍ ସଙ୍ଗେ ମୁଇଁ ନେଇ ଯିବାର୍, କେନ୍ଥିର୍ ଲାଗି ବେଲେ ତାଙ୍କର୍ ଗୁଟେ ଛୋଟିଆ ଆକ୍ସିଡେଣ୍ଟ ହେଇଛେ, ଯେନ୍ଟା କି ତାଙ୍କର୍ ମୁଡ଼୍ କାଣା ଗୁଟେ ଫାଟି ଯାଇଛେ, ମୁହଁ ମୁହାଁ। ତ ସେଥିର୍ଲାଗି ମୁଇଁ ତାଙ୍କର୍ ସଙ୍ଗେ ନେଇ ଯାଇ, ମୁଇଁ ଇଟା ଅଲଗା ଲୋକ୍ ସଙ୍ଗେ ଯାଇଥିଲି। ଅଲଗା ଲୋକ୍ ମାନେ ଆମର୍ ଘରର୍ ଲୋକ୍ ଗୁଟେ ନା, ତ ତାଙ୍କର୍ ସଙ୍ଗେ ଯାଇଥିଲି ମୁଇଁ। ଇଟା ମୋର୍ ଭାଇ ବି ଆଣି ଆସ୍ବି ବୋଲିଥିଲା, ଯଦି ଆଣି ଆସ୍ଲା ବେଲେ ତାର୍ ସଙ୍ଗେ ଯିବି, ଆଉ ନେଇ ହେଲେ କାହାକେ ଗୁଟେ ବି ମକେ କହେବାକେ ପଡ଼ବା। ତାପରେ ଇଟା ରାତିରେ ମୁଇଁ ଆସିଥିଲି, ରାତିରେ ମାନେ ସନ୍ଧ୍ୟା ବେଲେ। ତ କିଛି ବି ନେଇ କରି ନା, ତ ଖାଏବାକେ ବି ଭଲ୍ ନାଇଁ ଲାଗୁଥାଇ, ଖାଲି ଚୁଡ଼ା ଉଖମା ଟିକେ କରିଦେଲି। ଆଉ ଚୁଡ଼ା ଉଖମା ସେଟା ମୁଇଁ ଖେଇ ନଉଛେଁ, ଆଉ ସମସ୍ତେ ବି ଖେଇଥିଲେ, ସେଟା ଏକା ଖେଇଥିଲେ, ଆଉ ଭଲ୍ ବି ଲାଗୁଥିଲା ସେଟା। ତ ଦେଖନ୍, ଆଉ ମୁଇଁ ସେଟା ଲଙ୍କା ବି ଭାଜିଥିଲି, ତ ମୁଇଁ ଦେଖଉଛେଁ ଚୁଡ଼ା ଉପମା ଠୁ କଞ୍ଚା ଲଙ୍କା ବେସନ ଦେଇକରି ସେଟାକେ ମୁଇଁ ଛାଣିଥିଲି। ଆଉ ଲଙ୍କା ଖେଇଦେଲା କି ରାଗ୍ ଲାଗଲା ଯେ ସେଟା ମୁଇଁ ଟିକେ ପାଣି ଟିକେ ପିଇ ଦଉଛେଁ। ତ ସେନ୍ତା ଆଉ ମୁଇଁ ଇଟା ଭଏସ୍ ଓଭର୍ କେନ୍ଥି ଲାଗି ଦଉଛେଁ, ସେ ଯେତ୍କି ବେଲେ ମୁଇଁ ସେ କଥା ହଉଥିଲି, ସେତ୍କି ବେଲେ ଟିକେ ଭଏସ୍ କ୍ଲିୟର୍ ଜଣା ନି ପଡୁଥି, ତ ସେଥିଲାଗି ମୁଇଁ ଭଏସ୍ ଟିକେ ଦେଇ ଦଉଛେଁ। ତ ଆପଣମାନେ ଦେଖନ୍, ଆଉ ଡବିଂ କଥା ହଉଛେ ବୋଲିକରି ପ୍ଲିଜ୍ ଖରାପ୍ ନାଇଁ ଭାବନ୍, ସେନ୍ତା ହେବା ଏକା। ତ ତାପରେ ମୁଇଁ ସବୁ ଖେଇନେବି। ମୁଇଁ ଟିକେ ଖେବାତି ଟିକେ ମାହିର୍ ଏ, ଯାହା ହଉ ମୁଇଁ ଖେଇଦେସି। ବାକି ଅମ୍ଲ ହେଇଯାଏସି, ବାକି ଖେବାଟାକେ ଦେଖିଲେ ଇଚ୍ଛା କଲେ କେଁ କରବ, ସହି ନାଇଁ ହୁଏ ନା, ପରେ ପେଟ୍ ଜଲବା ଆଉ ବାନ୍ତି ବାନ୍ତି ଲାଗିକରି ଭଲ୍ ନାଇଁ ଲାଗେ ନା। ତ ଦେଖନ୍, ମୁଇଁ ଖେଇ ଦଉଛେଁ। ଆଉ ସେ ଭୋଜିରେ ବି ବହୁତ ସାରା ଖେବାଟା ହେଇଥିଲା, ଏତ୍କି ସାରା ଖାନା ଖେଇଛେଁ ଆଜି, ତ ନାଇଁ କହନା ସେନ୍ତା। ତ ଭଲ୍ ଭଲ୍ ଖାନା ବି ହେଇଥିଲା ଆଉ ସମସ୍ତଙ୍କେ ଦେଖଲାକେ ବହୁତ ଭଲ୍ ବି ଲାଗଲା। ଆଉ ମୁଇଁ କାଣା ନୁ ନେଇ ଦେଖେଇ ପାରିନା, ସେମାନେ ମନା କଲେ ଆମକେ ନି ଦେଖା ବୋଲିକରି କହିଲେ। ଥୋଡ଼ି ନା ତାଙ୍କର୍ ଇଜାଜତ୍ରେ ମୁଇଁ ତାଙ୍କର୍ ଭିଡ଼ିଓ ନେବି, କାଣା କରବି। ଗୋଟେ ଥର ନେଇଛେଁ ଆଉ ନାମ ନେଇଛେଁ ବି, ତ ସେନ୍ତା ନେଇ କରି ତାପରେ ମୁଇଁ ପଲେଇ ଆସ୍ଲି। ଆଉ ଆପଣମାନଙ୍କର୍ ସଙ୍ଗେ କଥା ହଉଛେଁ। ପ୍ଲିଜ୍ ଆପଣମାନେ ମୋର୍ ଭିଡ଼ିଓକେ ଦେଖନ୍ ଆଉ ଲାଇକ୍ ଗୋଟେ କରନ୍ ଆଉ ବଢ଼ିଆ ବଢ଼ିଆ କମେଣ୍ଟ ମାନେ ଦିଅନ୍। ତ ମୁଇଁ ସବକର୍ ଭିଡ଼ିଓ ଦେଖୁଛେଁ ଆଉ ସବକର୍ ଭିଡ଼ିଓରେ ବି ମୁଇଁ ଯାଇଛେଁ ଆଉ ଏଇଟା କରୁଛେଁ। ତ ବାଏ, କାଲ୍କେ ଫେର୍ ଆପଣମାନଙ୍କର୍ ସଙ୍ଗେ ନୂଆ ଗୋଟେ ଷ୍ଟାଇଲ୍ରେ ରୋଷେଇ କରି କରି ଆପଣମାନଙ୍କର ସଙ୍ଗେ କଥା ହେବି। ତ ରଖୁଛେଁ, ବାଏ ବାଏ।